ତ ଦେଖୁନ୍, ଇଟା ଟିଫିନ୍ ନେବା, ତ ସେଥିର୍ ଲାଗି ଇଟା ବନେଇ ଦଉଛେଁ। ଚୁଡ଼ା ସୁଜିକେ ଗ୍ରାଇଣ୍ଡିଙ୍ଗ କରିଦେମି, ଯେନ୍ଟା କି ଗୁଣ୍ଡ ଟିକେ କରିଦେମି। ଆଉ ସକାଲୁ ପରଟା ବନା ହେଇଥିଲା, ଯେନ୍ଟା କି ଖାଇକିରି ସେ ଯାଇଛେ। ଆଉ ଏଟା ଖାଲି ଟିଫିନ୍ ନେବାର୍ ଭର୍ ବନାମି, ଯୋଡ଼େ କି ତିନିଟା ଯେନ୍ଟା ବି ହେବା। ତ ଦେଖୁନ୍, ସେଟା ଗ୍ରାଇଣ୍ଡିଙ୍ଗ କରିଦେଇଥିଲି, ଗୁଣ୍ଡ ଟିକେ କରିଦେଇଛେଁ। ଆଉ କଞ୍ଚା ଆଲୁ ଗୁଟେ ଏଟା କାଟି ଦେଇଛେଁ, ଅଦା ଟିକେ ଆଉ କଞ୍ଚା ମିର୍ଚା ଟିକେ ଦେଇକିରି ଏଟାକେ ଫେର୍ ଥରେ ପାନି ଟିକେ ଦେଇକିରି ଗ୍ରାଇଣ୍ଡିଙ୍ଗ କରିଦେମି। ଆଉ ଏଟା ତାର୍ ଟିଫିନ୍ ନେବାର୍ ଭର୍ କମେ ହିଁ ବନଉଛେଁ, ବେଶୀ ନାଇଁ ବନାଏ। ଯେନ୍ଟା କି ଦୁଇଟା କି ତିନିଟା ଯେନ୍ଟା ବି ହେବା, ସେଟା ହିଁ ବନେଇକି ଦେମି ତାକେ, ଟିଫିନ୍ରେ ପ୍ୟାକ୍ କରମି, ତ ସେଥିର୍ ଲାଗି। ଆଉ ସବୁ ଦେଖୁନ୍ ଦେଇଦେଲି, ଆଉ ପାନି ଟିକେ ଦେଇକିରି ଏଟାକେ ଗ୍ରାଇଣ୍ଡିଙ୍ଗ କରିଦେମି। ଆଉ ସେଥିରେ କଞ୍ଚା ପିଆଜ ଟିକେ ଆଉ ଫେର୍ କଞ୍ଚା ମିର୍ଚା ଟିକେ ଛୋଟ ଛୋଟ କରି କାଟିକି ଦେଇକିରି ପିଠା ବନାମି। ତ ଦେଖୁନ୍, ଏଟା ସେ ଚକିଲ୍ ଯେନ୍ଟା କି ମୁଇଁ ମାନେ ପେଷ୍ଟ ବନେଇକିରି କରିଥିଲି ସେଟା। ଆଉ ଏଟା ଟମାଟୋ ସସ୍ ଟିକେ ଦେଇଦେଇଛେ। ଚଟନି ଦେଲେ ବି ଭଲ୍ ଲାଗ୍ସି, ହେଲେ ଚଟନି ଟିକେ ଶିଳବଟାକେ ସକାଲୁ ପଗଡ଼ି ଦେଲି, ତ ସେଥିର୍ଲାଗି ଚଟନି ଆଉ ନାଇଁ ବାଟି। ଟମାଟୋ ସସ୍କେ ବି ସେ ପସନ୍ଦ କରସି, ତ ସେଥିର୍ଲାଗି ଟମାଟୋ ସସ୍ ମୁଇଁ ତାହାକେ ଦେଇଦେଇଛେ। ଜୟ ମା ସମଲେଇ। ଆପଣମାନଙ୍କୁ ସମସ୍ତଙ୍କୁ ଶୁଭ ସମ୍ବଲପୁରୀ ବହୁତ ସାରା ସ୍ୱାଗତ। ଆପଣମାନେ କେନ୍ତା ଅଛନ୍ କହିବେ? ଆମେ ତ ଭଲରେ ଅଛୁ। ଆଶା କରୁଛେ ଆପଣମାନେ ବି ମା ସମଲେଇଙ୍କ କୃପାରୁ ଭଲରେ ଥିବେ। ଆଉ ଏଟା ରାତି ଟାଇମ୍ ହେଇଛେ 9, ଏଟା ଭିଡ଼ିଓ ମୁଇଁ ଷ୍ଟାର୍ଟ କଲି, ମାନେ ସକାଲେ ତ ଷ୍ଟାର୍ଟ କରିଥିଲି, ହେଲେ ଆପଣଙ୍କ ସାଙ୍ଗେ କଥା ନାଇଁ ଲାଗିଥାଇ। ତ ଇହାଦେ ସବୁ କାମ ପତା ସରିଗଲା। ଆଉ ତାରପରେ ମୁଇଁ ଏଇଟା ଗାଧି ପାଧି ସବୁ କାମ ପତା ସାରିଲି, ଏଇଟା ଆପଣଙ୍କ ସାଙ୍ଗେ କଥା ହଉଛେ। ଆଉ ଆଜି ଯେନ୍ଟା ବି ଦିନ ଯାକ ହେବା, ସେଟା ମୁଇଁ ଭିଡ଼ିଓ କରି ଆପଣଙ୍କ ସାଙ୍ଗେ ସେୟାର କରମି। ଯଦି ମୋର୍ ଭିଡ଼ିଓ ପସନ୍ଦ ଲାଗଲା, ଲାଇକ୍, କମେଣ୍ଟ, ସେୟାର କରିଦେବେ। ଯେନ୍ମାନେ ମୋ ଚ୍ୟାନେଲ୍ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍, ଷ୍ଟାର୍ଟ କରୁନ୍ ଆଜି ଭିଡ଼ିଓଟା। ଆଉ ଦେଖୁନ୍, ଏଟା ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କରମି ବୋଲିଥିଲି, ତାପରେ ତଲୁ ମା ଘରେ ଫୋନ୍ କଲେ କି ତୋର୍ ବାପା ମାଛ ଆନୁଛନ୍, ଆ ତଲେ ରାନ୍ଧବୁ ବୋଲିକରି। ତ ସେଥିର୍ଲାଗି ଏଟା ବଡ଼୍ ମାଛ ଆଉ ଛୋଟ୍ ମାଛ ଦୁଇଟା ଆନିଥିଲେ। ଏଟା ଧୁଇ ଧୁଆ କରି ସବୁ ଗୁଣ୍, ହଲ୍ଦି, ମିର୍ଚା, ମସଲା ଦେଇ ଦେଇଛେଁ। ଆଉ ଏଟା ଦେଖୁନ୍, କଢ଼େଇ ବସେଇଦେଲିନ, ଯେନ୍ଟା କି ଭାଜବାର୍ ଲାଗି। ଆଉ ଛୋଟ୍ ମାଛକେ ପହେଲା ଭାଜିକି ରାନ୍ଧିଦେମି। ତ ସେଥିର୍ଲାଗି ଟମାଟର ଟିକେ କାଟି ଦେଇଛେଁ, ଆମ୍ବୁଲ୍ ଟିକେ ବତରେଇ ଦେଇଛେଁ। ଆଉ ଏଇଟା ଦେଖୁନ୍, ପିଆଜ ବି ଦୁଇ ତିନିଟା କାଟି ଦେଇଛେଁ। ଆଉ ସୁରସୋ, ଅଦା, ଲେସୁନ୍, ଜିରା କରି ବାଟି ଦେଇଛେଁ। ଆଉ ଏଇଟା ମାଛ ଲଗେଇ ଦେଇଛେଁ ଭାଜବାର୍ ଲାଗି। ଛୋଟ୍ଟା ପହେଲା ଭାଜି ଦଉଛେଁ। ଏଇଟା ବୋଉ ତାକର୍ ଲାଗି ବନଉଛନ୍, ସେ ମାଛ ମୁଛା କିଛି ନାଇଁ ଖାନ୍, ତ ସେଥିର୍ଲାଗି ତାକର୍ ଲାଗି ଏଇଟା ସନ୍ତୁଲା ଟିକେ ବନଉଛନ୍। କାଟି ହେଇଯିବୁ ରେ, କାଟି ହେଇଯିବୁ। ହଁ, କେବେ ନା କେନେ ସେନ ଶାଢ଼ୀ କାଟି ନେଇଥିଲ? ନୂଆ ନୂଆ ପନ୍ଖିର ଆଦତ ନାଇଁ କାଇ ବଲ? ନାଇଁ କେଁ? ଏଇଟା ଦେଖୁନ୍, ପୁର୍ନା ରନ୍ଧା ଘରେ ଏଇଟା ରାଇସ୍ କୁକର୍ଟା ରଖା ହେଇଛେ, ସେଥିରେ ମୁଗ୍ ଦାଲ୍ ଟିକେ ବସେଇ ଦେଇଛନ୍ ମାଖନ୍ ବାଇଗନ୍ ଦେଇକରି। ଆଉ ଭାତ ରେଡି ହେଇଗଲାନ। ଏଟା କୁଚି ହେଲା ବାଗି ଲାଗୁଥିଲା, ତ ସେଥିର୍ଲାଗି ରନ୍ଧା ବଢ଼ା ନାଇଁ କରବା। ବେଲେ ମାଖନ୍ର ଦୋଷ୍ ନାଇଁ, ସେ ପନ୍ଖିର ଦୋଷ୍ ଆଏ। କାହା ସାଙ୍ଗେ ଗପୁଛ ମା? ଓ ନାନା ସାଙ୍ଗେ। ନାନା କାକା କାଟିକରି କ୍ଲାସ୍ କରୁଛନ୍ କେଁ? ହଁ, ନା, ଅନଲାଇନ୍ କ୍ଲାସ୍ କରୁଛନ୍। ହଁ। ବେଲେ ମାନେ ଭଲ୍ ଅନଲାଇନ୍ କ୍ଲାସ୍ କରୁଛନ୍। ଏଥର ପରୀକ୍ଷା ଦେବେ ମାନେ। କାଣା? ଖାଲି କରି ଆଇଲୁ? କେନ୍ତା ବେଟା? ଏନ୍ତେ କରୁଛୁ ନା, ଖାଲି କରି ଆଇଛୁ ତୁଇ? ହାଁ ରେ। ତୋର୍ ମାମା ନି କେବେ ଆସି? ତୋର୍ ମା ପଲାଲେ ନ ଦେଖ ନ। ହେ ବୋ। ଉଇ, ଶନିବାର ଦିନ ମାମା ଆନଲେ ଯିବ। ନାଇଁ କେଁ? ନା ତ ଖାଲି ଗୋଡ଼େ ଯିବୁ, ଖାଲି ଗୋଡ଼େ, ଖାଲି ଗୋଡ଼େ ଯିବୁ ଫେର୍। ନା, ନା। ହେଁ? ଖାଲି ଗୋଡ଼େ ସ୍କୁଲ ଗଲେ ଭଲ୍ ଦିଶେ କି ନି? ଦେଖୁଛୁ? ନାଇଁ କାନ୍ଦବୁ ବୋଲିକରି, ଏଟା ଜୁତାର ଲାଗି ନାଇଁ କାନ୍ଦବୁ ବୋଲିକରି ଲାଞ୍ଚଟେ ଆନିଦେଇଛେ। ଲାଞ୍ଚ ଲୁଞ୍ଚ ନାଇଁ ଚଲେବ, ଶନିବାର ଦିନ ବୁଟ୍ ହେଲେ ଯାଇ ଚଲେବ। ହେଁ? ଟିଫିନ ଗୁଟେ, ଦେଖ ତ, ଜୁତା ନୁ ଟିଫିନ, ଜୁତା ଭଲ୍, ଟିଫିନ ପଛେ ଭଲ୍। ଖାଲି ଗୁଟେ ଆଇଛେ, କେଢ଼େ ଦୁଃଖ ଜାନିଛ? ସତେ ଆଇଛେ, ମିଛେ ବି ନୁହେଁ ସେ। ହଁ, ହଁ, ହେ ସକ୍ସ ଯେ ଜୁତା ନାଇଁ ଦେବା ସେ କାଚବା। ଜୁତା ଯେ ନାଇଁ ଦେଲା ସେ ସକ୍ସ କାଚବା। ଆଜି କାଚିକରି ଅଛନ୍। ନା ତ ତୋର୍ ବୁଆ ଖାଇବାକେ ନାଇଁ ଦେ। ହଁ? ହଁ। ତ ଦେଖୁନ୍, ଏଟା ପୁଠି ମାଛ ରାନ୍ଧି ଦେଇଥିଲି, ତାପରେ ଏଟା ବଡ଼ ମାଛ ଟିକେ ରାନ୍ଧିକି ରଖିଦେଇଥିଲି, ରାତି ରାନ୍ଧିମି ବୋଲିକରି ତରକାରୀ କରବାର୍ ଲାଗି। ଗଲୁ କେନେ ଟିକେ ଆଜି? ତାପରେ ଦେଖୁନ୍, ଏଟା ଦୁଇ ପିଉସା ଝିଆରୀ ଖାଇବେ। କିଛି ନାଇଁ, କିଛି ନାଇଁ, ଛୁଆ। I card ଧରିକି ଖାନା। ତ ଦେଖୁନ୍, ଏଟା ସନ୍ଧ୍ୟା ଟାଇମ୍, ଆର୍ ଦୁଇ ଜଣ ଫ୍ରିଜରେ ଏଟା ପାନି ଭରସନ୍। ବାବୁ ବୋତଲ ମାନକେ ଭରଲେ ସେ ଆନି ଆନି କରି ରଖ୍ସି। ତ ଦୁଇ ଜଣ ଏଟା ଲଢ଼ିଛନ୍ ପାନି ଭରବାର୍‌କେ। ଆଉ ଏଥିର୍ ଭିତରେ ମାଡ଼ ବି ଟିକେ ଟିକେ ହେସନ୍। ତ ଦୁଇ ଜଣ କେଡ଼େ ସୁନ୍ଦର ପଟିଥିବେ ଘାଏ ଏନ୍ତା ଦୁଇ ଜଣ ଲଟକଟ ବେଶୀ ମାନେ ଲଢ଼ି ଯାଏସି। ଛୋଟ ଅଛେ ସେ କିଛି। ଥାପି ଭାଇ ଖାଇବୁ କନା।